ଗାଇସ୍, ଆମର ଖାନା ପଲେଇ ଆସଲା, ଅଣ୍ଡା ତୁରି ଆଉ ରୁଟି। ତ ଭୁକ୍କଡ଼କେ ଦେଖ, ଭୁକା ଖାଇ ବସଲେନ। କେତେ ଟ୍ରାଏଲ୍ ରୁମ୍‌କେ ପଲେଇ ଆସି ଆଇଲେ। ମୁକେଶ ଟ୍ରାଏଲ୍ କରି ଯୁଡ଼େ ସାର୍ଟ ଧରି କରି ଆଇଛନ୍। ଦେଖୁ ତ ଗାଇସ୍, ନାଇଁ ନିଅନ୍ କେନ୍ ଇଟା। खाली ट्रायल खाता, ये भूखा ही रहता है। सबको ଛାଡ଼ି ନେଇ ଯେ यार, ଇନୁ ଏକଲା। ଦେଖ ରେ ପିଲେ, ଯେ ବି ଦେଖୁଛ ଦୋସ୍ତ। अब तो आ रे आस पास आ रही बारात, करना इंकार। So hey fam, what's up? Welcome back to the channel and another vlogs. So guys, ଆମେ ଆସିଛୁ ଆଜି ପର୍ରାପାଟ ଯାତ୍ରା ଦେଖି। ତ ଆଜି ପର୍ରାପାଟ ଲାଷ୍ଟ ଯାତ୍ରା ହେ। ତ ଆମେ ବାହାରି ଯାଇଥିଲୁ ପର୍ରାପାଟ ଯାତ୍ରା ଦେଖି। ତ ନାଇଟ୍‌ରେ ଆମେ ପହଞ୍ଚି ଯାଇଛୁ ବରଗଡ଼। ବିକଜ୍ କାଁ କରି ବେଲେ ମୁକେଶ, ତ ମାନେ ଆସିଥିଲୁ ଆମେ ଯାତ୍ରା ଦେଖି, ମୁଇଁ, ପପୁ ଆଣ୍ଡ ମୁକେଶ ଆସିଛୁ। ତ ମୁକେଶ ସାର୍‌କୁ ମାନେ ତାକର ସାର୍ଟ ଭଲ୍ ନାଇଁ ଲାଗଲା, ତ ରାତି ରାତ ଆମେ ଘିନି ଯାଇଛୁ ବରଗଡ଼କେ ତାକର ଲାଗି ନ୍ୟୁ ସାର୍ଟ ଗୁଟେ। ତ ଇନୁ ସାର୍ଟ ନେଇକିନା ଯିମା, ତାର ବାଦ ଯାତ୍ରା ଦେଖମା। ତ ମୁକେଶ ସାର୍ ଲାଗି ସାର୍ଟ ଘିନି ଯାଇଛୁ, ଦୁକାନରେ ଅଛନ୍ ମୁକେଶ ସାର୍, ଦେଖୁଛନ୍ ସାର୍ଟ। ତ ଚାଲ ଚେକ୍ କର୍ମା। ଓକେ ଗାଇସ୍, ଏ ଚେକ୍ କରୋ ଗାଇସ୍। ଓହୋ, ପିନ୍ଧି କରି ଦେଖ। କାଁ ବୋଲବି? ଟାଇମ୍ ତ 7:20 ହେଇଛେ, ତ ଆମେ ଅଛୁ ବରଗଡ଼ରେ। ତ ଯିମା, ଯାତ୍ରା ଦେଖମା, ଆଉ ବି ବହୁତ ଟାଇମ୍ ଅଛେ ତାର। ତ ଚେକ୍ କରୋ ଗାଇସ୍, ଇଏ ମୁଇଁ ବାହାରି ଯାଇଛେ, ମତଲବ କି ଯାତ୍ରା ଦେଖି ଯିବାର କି। ଗାଇସ୍, ଲୁକ୍ କେନ୍ତା ଅଛେ ଟିକେ ଚେକ୍ କରୋ, ସିନେମାଟିକ୍ସରେ ଦେଖାଉଛେଁ, ଲୁକ୍ ଚେକ୍ କରବ ଗାଇସ୍, ସିନେମାଟିକ୍ ଚେକ୍ କରୋ। सुना सफर पर प्रेम नगर है, मिल पाएंगे क्या हम तुमसे? जो रात बीती सुबह तो आई ना। छोटी उम्र पर बड़ी नजर है, मिल जाएंगे ये हम तुमसे। छुपा छुपाई नजर तो आई ना। ସୋ ଗାଇସ୍, ନ୍ୟୁ ସୁଜ୍, ନ୍ୟୁ ଜୁତା, ହେଟା ମୁଇଁ ଦିଲ୍ଲୀନୁ ଆନିଥିଲି, ଦୁଇ ସାର୍ଟ ଆନିଛେ। ତ ବହୁତ ଭଲ୍ ଲାଗଲା ମତେ। ତମକୁ କେନ୍ତା ଲାଗୁଛେ କମେଣ୍ଟରେ ଟିକେ କହେବ। ବହୁତ ପ୍ରିଟି, ବହୁତ ଖତରା ଦିଶୁଛେ। ଆଉ ମାନେ 80,000 କି ସୁଜ୍ ଗାଇସ୍, 80,000 କି, तेरा घर जाएगा। ଡାୟଲଗ୍ ଶୁନିଥିବ MC Stan, ଯେ ବି ଫ୍ୟାନ୍ ଅଛ। ସୋ ଦେଖୁଁ, ପସନ୍ଦ ଲାଗୁଛେ କି ନି ଓ ଗୁଟେ ଅଧେ କି ଖାଲି ଖୁଲୁଛ ଲଗଉଛ, ଖୁଲୁଛ ଲଗଉଛ। ହେଁ, ଇଆଡ଼େ ଦେଖୁନ୍ ତ ଟିକେ। ଭଲ୍ ନାଇଁ ଲାଗଲା କେଁ? ଇବା? ହେତି ଟିକେ ଭଲ୍ ନାଇଁ ଲାଗଲା। କେନ୍ କି ଯିମା ଫିର୍? କୋଲକାତା ହୋ ୟାର। କେନ୍ ଘିନଲ କେଁ? ଭଲ୍ ଦିଶୁଥିଲା ତ ଏଟା। ହେଟା ତ କହୁଛେଁ, ଭଲ୍ ଦିଶୁଥିଲା ତ କାଁ ହେଲା ହୋ? ଭଲ୍ ନାଇଁ ଲାଗଲା। ସବୁ ନୁ ପ୍ୟାଣ୍ଟ। ଆରେ ଇନୁ ପରେ ବୁଲମା କୋଲକାତା। ସୋ ଗାଇସ୍, ମୁକେଶ ବିଲକୁଲ ଭଲ୍ ନାଇଁ ଲାଗଲା, ଖାଲି ଗୁଟେ ସାର୍ଟ, ଗୁଟେ ସାର୍ଟ ଚେଞ୍ଜ ଚେଞ୍ଜ କରି କରି ପିନ୍ଧି ଦେଖଲେ, ବଟ୍ ଭଲ୍ ନାଇଁ ଲାଗଲା ତାକୁ। ତ ଆମେ ଯାଉଛୁ କୋଲକାତା ବଜାର ଇହାଦେ। ତ କୋଲକାତା ବଜାର ଯାଉଁ, ଯଦି ଭଲ୍ ଲାଗବା ତ ତାକର୍ ଲାଗି ସାର୍ଟ ନେମା। ଓକେ, ତ let's go guys. Finally ଆମେ ପଲେଇ ଆଇଛୁ କୋଲକାତା ବଜାର। ତ ମୁକେଶ ଭିତରକେ ଯାଇ ସାରିଲେନ, ମୁଇଁ ଯାଉଛେ ଭିତରକେ ଯାଉଁ ଦେଖମା। ସୋ ଗାଇସ୍, ମୁକେଶ ସାର୍‌କୁ ଖୁଜମା ଯୋ ପହଲା ପଲେଇ ଆଇଛନ୍ ଉପରକେ ତାପନେ। ସେମାନେ ନା ଆସ କହିଲେ ହୋ। ଛାକଟା କାଁ କରବ ତୁମେ? ସୋ ଗାଇସ୍, ଆମେ କୋଲକାତା ବଜାର ଭିତରକେ ପଲେଇ ଆଇଛୁ, ବଟ୍ ସେମାନେ ଆଇଛନ୍ ସାର୍ଟ ନେଇ, ବଟ୍ ଛୁଆକଟା ସେମାନେ ଦେଖି ସାରିଲେନ ୟାର, ଛୁଆମାନଙ୍କଟା ଦେଖୁଛନ୍। ମୁକେଶ ନିଜେ ସାର୍ଟ ଘିନି ଆଇଥିଲେ ତାକର୍ ଲାଗି, ବଟ୍ ଏତେ ଟାଇମ୍ ହେଲାନ, ଆମକୁ ଫେର୍ ଯାତ୍ରା ଦେଖି ଯିବାର ଅଛି, ବଟ୍ ତାପନେ ଛୁଆକର ସାର୍ଟ ଚୁଜ୍ କରୁଛନ୍। ସୋ ଗାଇସ୍, କୋଲକାତା ବଜାର ନାଇଟ୍‌ରେ ବୁଲବାର ଆଉ ବରଗଡ଼ ନାଇଟ୍‌ରେ ବୁଲବାର ମଜା ଗୁଟେ ଅଲଗା ହେ ୟାର। କେନ୍ଟା ହିରୋ? ଆରେ ଇନୁ ଧରୁଛେଁ ଦେଖ। କେତେ ଖଣ୍ଡ ମତେ ଧରାଲେନ ଦେଖ, ଖାଲି କାହାକେ ଦେଖୁଛ? ବ୍ଲଗିଂରେ କହେମି କେଁ? ଆରେ! ଆଉ ମୁକେଶ ସାର୍ କୋଲକାତା ବଜାରର ଭିତରକେ ଆଇଛୁ। ଆଉ ପପୁ ବାହାରେ ଅଛନ୍ ପାର୍କିଂରେ। ତ ପପୁ କହିଲେ କି ନାଇଁ ଆସେ ଭିତରକେ, ତୁମେ ଯାଅ, ଦେଖିକିନା ଆସବ, ସାର୍ଟ ଜଲ୍ଦି ନେଇକିନା ଆସ। ତ ତାମାନେ ୱେଟ୍ କରିଛନ୍, ବଟ୍ ଇ ମନୁଷଟା ଲେଟ୍ କରୁଛନ୍। ଦେଖ, କରୁନ୍ ୟାର, କାଣା ଅଛି ବୁଲମା ଟିକେ। ଆସୁଛି କି ନି ହୋ? ଡିଜାଇନ ଚଲବା, ବାକି ମେରୁନ୍ କଲର୍ ନେବାର ଅଛି କେଁ? ସୋ ଗାଇସ୍, ମୁକେଶ ସାର୍ ଲାଗି ସାର୍ଟ ନେଇ ପଲେଇ ଆଇଛୁ, ବାକି ମନୁଷଟା ଚଏସ୍ ନା କରବାର୍, ଗୁଟେ ପରେ ଗୁଟେ ପରେ ଗୁଟେ ପରେ ଦେଖୁଛନ୍। ଆଉ ଫେର୍ ଯିବେ ଟ୍ରାଏଲ୍ ରୁମ୍‌କେ, ଟ୍ରାଏଲ୍ ଟେ କରବେ ଆଉ ପଲେଇ ଆସବେ ଫଟୋ ହେଇକିନା, ଆଉ ଚାଲ ଭଲ୍ ନାଇଁ ଲାଗଲା ବୋଲବେ ଫେର୍ ସେ ଥର ଏନ୍ତା। ଟ୍ରାଏଲ୍ ରୁମ୍‌କେ ପଲେଇ ଆସି ଆଇଲେ। ମୁକେଶ ଟ୍ରାଏଲ୍ କରି ଯୁଡ଼େ ସାର୍ଟ ଧରି କରି ଆଇଛନ୍। ଦେଖୁ ତ ଗାଇସ୍, ନାଇଁ ନିଅନ୍ କେନ୍ ଇଟା, ଖାଲି ଟ୍ରାଏଲ୍ କରୁଛନ୍। ଆସ, ଖାପ। ସୋ ଗାଇସ୍, ମୁକେଶ ସାର୍‌କୁ ସାର୍ଟ ଭଲ୍ ନାଇଁ ଲାଗଲା। ଟ୍ରାଏଲ୍ ରୁମ୍‌ନୁ ଟ୍ରାଏ କରି ସାରିଲା ବାଦ ତାପରେ ଯାଉଛୁ ଆମେ ଅଲଗା ଦୁକାନକେ, ଅଲଗା ସାର୍ଟ ଦେଖି। ସୋ ଗାଇସ୍, ଆମେ ଇଟା ପଲେଇଛୁ 2 ନମ୍ବର ଦୁକାନକେ। ତ ଇନୁ ସାର୍ଟ ଦେଖବାର ଅଛେ ମୁକେଶ ସାର୍‌କୁ। ତ ଯୁଁ ଦେଖମା ମୁକେଶ ସାର୍‌କୁ ଭେଲ୍ ଭଲ୍ ଲାଗବା ତ। ମୁକେଶ ଏଇଟା ସାର୍ଟ ଦେଖୁଛନ୍, ଯୋଉ ପଚରାମା ଭଲ ଲାଗଲା ନାଇଁ। हमरी बात, ओए ओए ओ, चुरा के दिल तेरा, हम दूर भागे। ମୁକେଶରକୁ ଇ ଜାଗାନୁ ବି ଭଲ୍ ନାଇଁ ଲାଗଲା, ସାର୍ଟ ତାକୁ ପସନ୍ଦ ନାଇଁ ଆସବା। ତ ଆଉ କାଣା କର୍ମା ଯେ ମୁକେଶରକୁ ପଚରାଉଁ, ଯୋଉ କାଏଁ ଲୋ? କେନି ନ ପସନ୍ଦ ନାଇଁ ହେବାର୍ କେଁ? ଇଆ ଟିକେ ଦେଖ ନ। ନେମା କି ପଲାମା? ଯୋଉ ପଲାମା, ଦେଖो, ସାର୍ଟ କେନି ନ ପସନ୍ଦ ନାଇଁ ହେବା। ଗାଇସ୍, ବହୁତଟେ ଜାଗା ବୁଲି ସାରଲୁ, ତାର ବାଦ ବି ପସନ୍ଦ ନାଇଁ ହେବାର ବାବୁ ଘରକୁ ସାର୍ଟ, କେନି ସାର୍ଟ ବି। ତ ଯୋଉ ପଲାମା ଯାତ୍ରା ନିକେ ଡାଇରେକ୍ଟ ଯିମା, ବହୁତ ଲେଟ୍ ବି ହେଲାନ। ତ ଡାଇରେକ୍ଟ ଯୋଉ ଯାତ୍ରା ନିକେ, ୟା ଫିର୍ କାଣା କରୁଛୁ, କେନ୍ କି ଯିମା କହ ଟିକେ? ପର୍ରାପାଟ। ପର୍ରାପାଟ ଯାତ୍ରା ନିକେ ଯୋଉ ଡାଇରେକ୍ଟ, କେନି ନୁ ନା ଅଟକୁ, ଜଲଦି ଯିମା, ବହୁତ ଲେଟ୍ ହେଲାନ। ଓକେ, ତ let's go guys. हम तुमसे छुपा छुपाई, नजर तो आई ना। अब थोड़े आस पास आ रही बारात, करना इनकार बार बार देना साथ। अब थोड़े आस पास आ रही बारात, करना इनकार बार बार देना साथ। ଫାଇନାଲି ଆମେ ପହଞ୍ଚି ଗଲୁନ ଯାତ୍ରା ନିକେ। ତ ଯାତ୍ରା ନିକେ ପହଞ୍ଚି ଗଲୁନ ଆମେ ଯାତ୍ରା ଦେଖି ଯିବାର ଆଗରୁ। ତ ପ୍ଲାନିଂ ଆସିଛେ ମୁକେଶର କି ଯୋଉ ପହଲା ପ୍ରଧାନ ଢାବା ଯିମା, ପାଖେ ଯେନ୍ ଅଛେ ପର୍ରାପାଟନୁ। ତ ପ୍ରଧାନ ଢାବା ଯୋଉ ପହଲା କାଣା ଖାଏମା, ତାପରେ ଯିମା ଯାତ୍ରା ଦେଖମା। ଯାତ୍ରା ନୁ କାଣା ବୁଲମା ୟାର, ଏତେ ମଜା ନାଇଁ, ମଜା ଲାଗବା, ବଟ୍ ଚାଲ ପହଲା କିଛି ଖାଇଦେମା। ତ ପ୍ରଧାନ ଢାବା ଆଇଛୁ, ଚାଲ। ତ ଅର୍ଡର କରୁଛନ୍ ଏଟା ମୁକେଶ ଆଉ ପପୁ, ବସି ସାଇଲେନ, ବାଃ। ଚେୟାର ଆନ, ଓ, ଇ ଭଲ୍ ଜାଗା, ଇ ଆସ ନା ୟାର। ଓ, ଇ ଜାଗା ନାଇଁ। ନା, ସେଇଟା ଭଲ୍ ଜାଗା ନା। ଇନ୍ କେନୁ, ନା ଜାନୁ। ଇନୁ ରହୁ, ଇନୁ ରହୁ, ଇଟା ଭଲ୍ ଲାଗବା। ନାଇଁ, ସେଉ। ପପୁ, ହେନକି ଯୁ, ହେନକି ଯୁ। ରୁଟି ନୁହେଁ ଆସେ ଆଉ ଖାଲି ଖାଲି ଅଣ୍ଡା ତରି ପେଲି ଦଉଛନ୍। ଦେଖ ଗାଇସ୍, ଫୁକଡ଼ କେ ଦେଖ। ସୋ ଗାଇସ୍, ଆମର ଖାନା ପଲେଇ ଆସଲା, ଅଣ୍ଡା ତରି ଆଉ ରୁଟି। ତ ଭୁକ୍କଡ଼ କେ ଦେଖ, ଭୁକା ଖାଇ ବସଲେନ। କେତେ ଭୁକା ଥିଲ, ଖାଇ ଖାନା ଷ୍ଟାର୍ଟ କଲେନ ଦୁଇ ଲୋକ। ତ ଚାଲ, ଆମେ ବି ଖାନା ଷ୍ଟାର୍ଟ କର୍ମା, ତାର ବାଦ କାଣା ହଉଛି ଯାତ୍ରା ନୁ ଦେଖାମା। छोटी उम्र पर बड़ी नजर है, मिल जाएंगे ही हम तुमसे छुपा छुपाई, नजर तो आई ना। अब थोड़े आस पास आ रही बारात, करना इनकार। A few moments later. ହେନ୍ତା ଉସତ ଲାଗ୍ସି ହୋ, ଯେତେବେଲେ ଖାଇ ସାରବ, ସାଙ୍ଗମାନେ ପଇସା ଦେଲେ କି ନି, ଇ ଲୋକକୁ ଉସତ ଲାଗ୍ସି ନି, ଇ ଲୋକର ପଇସା ନାଇଁ ଯାଏ। କାଁ ବୋଲଛ ମୁକେଶ? ସୋ ଗାଇସ୍, ଫାଇନାଲି ଆମେ ଢାବାନୁ ଖାନା ପିନା ସବୁ ସରିଗଲା, ଆଉ ଇହାଦେ ଯିମୁ ଯାତ୍ରା ନିକେ, ଆଉ ଯାତ୍ରା ନୁ ବୁଲମୁ, ଯାତ୍ରା ଦେଖମୁ। ତ କାଣା କହୁଛୁ, ଚାଲ ଯିମା। ତ ଫାଇନାଲି ଆମେ ମୀନା ବଜାର କେ ଢୁକି ଯାଇଛୁ, ମୀନା ବଜାର ଭିତର, ବାକି ଖାଲି ଖାଲି ଲାଗୁଛେ। ଟାଇମ୍ ବି ହେଇଗଲାନ ବେଲେ ସବେ ପଲାଲେନ ଯାତ୍ରା ଦେଖି କରି, ଖାଲି ଆମେ ପଛେ ଆଇଛୁ। ଆଉ ଆସନୁ ଆଉ ଗୁଟେ ମନୁଷ କେ, ଆମର ପଡ଼ାର ଗୁଟେ ଭୁକ୍କଡ଼ କେ ଦେଖଲୁ, ଦେଖो यहाँ ଅଟକ। ये चेक करो गाइस, जितना भी खाता ये भूखा ही रहता है। सबको ଛାଡ଼ି ନେଇ ଯାଏ यार, ଇନୁ ଏକଲା ଦେଖ ରେ ପିଲେ, ଯେ ବି ଦେଖୁଛ ଦୋସା ଇଟା ଢୁସୁଛେ। ଏକଲା ଏକଲା କେ ଫ୍ଲୋ ବାବୁ, କାଇଁ ଗଲେ ତୋର ସାଥି? ଖାଇ ସାର, ଖାଇ ସାର କହେବୁ। କଣ କଣ କହେମି? अरे, कहना क्या चाहते हो? ତ ଯାତ୍ରା ଦେଖ ଗାଇସ୍, ସବୁ ଖାଲି ହେଇଗଲାନ ମୀନା ବଜାର, ସବୁ ଲୋକ୍ ବାକ୍ ସଭେ ପଲାଲେନ, ଆଉ ତଲ୍ ପୁରା କାଦୋ କାଦୋ ହେଇଛେ। के दिल तेरा, हम दूर भागे तेरे बिना। काहे हमसे नाराज रहना, सजाए हम तेरी बारात है ना, सवेरे दिन रात न पाए चैना, सुन लेना। तुम्हें चाह कर भी ना चाहे, करे जो मनमानी ये मन ना माने, मिली जो ये जो याद मिल के अब बांटे तेरे नाम। सुना सफर। ମେହଫିଲ ଖାଲି, ଯାତ୍ରା ସରିଗଲାନ। ଆମେ ଯାତ୍ରା ସରଲା ଟାଇମ୍ କେ ଆଇଛୁଁ, ଆଉ ସବୁ ତ ପଲାଲେନ ସବେ ଯାତ୍ରା ଦେଖି ଦେଖି କରି। ଆମେ ଫିଲହାଲ ବି ଯୋଉ ଟିକେ ପିମା ଜୁସ୍ ଫୁସ୍, ତାର ବାଦ ପଲାମା ଆମେ ବି ଘର। ऑरेंज, ऑरेंज है तो फिर ମିକ୍ସ, ମିକ୍ସ ପିଉଛ? ଆଚ୍ଛା। ଗାଇସ୍, ଆମର ଯାତ୍ରା ଦେଖବାର ସରିଗଲା, ତ ଆମେ ଲେଟ୍ ରେ ଆଇଲୁ, ଆଉ ହେନ୍ତା ବେଶୀ ବୁଲି ନା ପାରଲୁ। ଆସଲା ବେଲେ ସବୁ ପଲେଇଥିଲେ ନ ଯାତ୍ରା ଦେଖି, ତ ଯାତ୍ରା ଦେଖବାର ସରି ଯାଇଥିଲା। ତ ଆମେ ତ ହେନ୍ତା ଯାତ୍ରା ଦେଖସୁଁ, ଆପଣ ମାନେ କେନ୍ତା ଯାତ୍ରା ଦେଖଲେ ତ କମେଣ୍ଟ କରବ। ଆମେ କେନ୍ତା ଯାତ୍ରା ଦେଖଲା? ବାବା, ଏକ ନମ୍ବର। ଏକ ନମ୍ବର ଦେଖଲା ନା? ଖାଇଲୁ ଆର୍ ପଲାଲୁ। ଖାଇଲୁ, ପଲାଲୁ, ଆଉ ଯାତ୍ରା ମାନେ ଯେନ୍ ଟାଇମ୍ କେ ଆଇଲୁ, ଆମେ ସଭେ ପଲେଇ ଯାଇଥିଲେ ନ। ତ ବ୍ଲଗିଂ ଭିଡ଼ିଓ ଏତେ ନ ରଖମା, ଫିଲହାଲ ତ ଘର ଯିମା, ତ ଚାଲ ଘର ଯିମା। ତ ତ I Hope କି ଆପଣମାନଙ୍କୁ ଭିଡ଼ିଓ ବହୁତ ଭଲ ଲାଗିଥିବା। ଯଦି ବି ଭଲ ଲାଗିଥିବା, like, comment, share and subscribe କରବ। तो मिलते हैं नेक्स्ट व्लॉग में, तब तक के लिए bye bye, take care guys. सारे ही बराबर।